ହ୍ୟାଲୋ ଭାଇ, ଆପଣମାନେ କେନ୍ତା ଅଛନ୍? ମୁଇଁ ତ ଭଲରେ ଅଛେଁ ଭାଇ। ଆଶା କରୁଛେଁ ଆପଣମାନେ ବି ଭଲରେ ଥିବେ। ହଁ ଭାଇ, ସକାଲୁ ଯେତେବେଲେ ଉଠଲି ଆର୍ ମୁଇଁ ବନ୍ଧକେ ବାହାରିଲି, ଯେତେବେଲେ ମୁଇଁ ବନ୍ଧକେ ଗଲା ବେଲେ ଭାଇ, ଆମର୍ ରୋଡ୍ ପାଖେ ସବୁ ନିଆଁ ତାପୁଛନ୍। ମୁଇଁ ବି ଯେତେବେଲେ ସେନକେ ପଲେଇ ଗଲି ଭାଇ, ସେନୁ ଆରୁ ଉଠବାକେ ଇଚ୍ଛା ନାଇଁ ଲାଗଲା ନା ଭାଇ। ନିଆଁ ତ ଜାନିଛ, ସେନେ ବସଲେ ମଇନି ଭଲିଆ ପୁରା ଲଟକି ଥିବ, ଉଠବାକେ ବି ଇଚ୍ଛା ନାଇଁ ଲାଗେ। ସେନ୍ତା ଭାଇ ମୁଇଁ ବି ସେନେ ଲଟକି ଯାଇଥିଲି। ଆର୍ ଦେଖ, ଇଟା ମୁଇଁ ବନ୍ଧକେ ଯିବାର୍ ଲାଗି ଜରିନେ ସାବୁନ୍ ଧରିଛେଁ, ଆର୍ ଟୁଆଲ୍ ଗୁଟେ ବି ଧରିଛେଁ, ଆର୍ ବସିଛେଁ, ଦେଖୁଥିବେ। ହଁ ଭାଇ, ଶୀତ୍ ମାସ୍ ଆସ୍ଲେ ଗୁଟେ ଏତ୍କି ଖୁସି ଲାଗ୍ସି ଯେ ଚାରିଆଡ଼େ ନିଆଁ ଲଗେଇଥିବେ, ଯେନ୍ ଆଡ଼େ ଦେଖ ନିଆଁ ଲଗେଇଥିବେ, ଆର୍ ଗୁଟେ ଜାଗାରେ ବସିଥିବେ ଆରୁ କଥାବାର୍ତ୍ତା ହଉଥିବେ। ଶୀତ୍ ମାସ୍ ଦିନ୍ ଗୁଟେ ଇଟା ଭଲ୍ ଲାଗ୍ସି। ଆମର୍ ଗାଁ ମନକେ ତ ଭାଇ ଏନ୍ତା, ତମର୍ ଗାଁ ମନକେ କେନ୍ତା କରି ନିଆଁ ତାପସ ଯେ ମୁଇଁ ନାଇଁ କହିପାରେ। ହେଲେ ଆମର୍ ଗାଁନେ ନାଇକେଁ ଗୁଟେ ଜାଗାରେ ବସବେ ଆର୍ ନାଇକେଁ ନିଆଁ ତାପବେ, ଆର୍ ଭଲ୍ ମନ୍ଦ କଥାବାର୍ତ୍ତା ବି ହେବେ, ଆର୍ ସେନୁ ନାଇକେଁ ଖସରନ୍ ବି ନାଇଁ ଭାଇ। ହଁ ଭାଇ, ମତେ ଶୀତ୍ ମାସ୍ ଏକା ଭଲ୍ ଲାଗ୍ସି। ଆର୍ କେନ୍ ଭାଇ ମନକେ କେନ୍ ମାସ୍ ଭଲ୍ ଲାଗ୍ସି, ସେମାନେ କମେଣ୍ଟ ଦ୍ୱାରା ଜଣାବେ। ଆର୍ ମୋର୍ ଭିଡିଓ ଦେଖଲା ପରେ ଆପଣମାନେ କମେଣ୍ଟ କରନ୍। ଆର୍ ଇ ଭିଡିଓକେ ଲାଇକ୍ କରନ୍। ଆର୍ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଗୁଟେ ଅଛେ କୁଲମଣି ଅଫିସିଆଲ୍, ତାକେ ଆପଣମାନେ ସବସ୍କ୍ରାଇବ୍ କରବେ ବୋଲେ ମୋର୍ ନୂଆ ନୂଆ ଭିଡିଓ ଦେଖିପାରବେ। ହଁ ଭାଇ, ମୁଇଁ ଦେଖଉଛେଁ ଭିଡିଓ, ଇଟା ହେଲା ମୋର୍ ଭାଞ୍ଜି ଦେଖ। ଆର୍ ମୋର୍ ଭାଞ୍ଜି ଜ୍ୟାକେଟ୍ ପିନ୍ଧିକରି କେନ୍ତା କରି ଅଛନ୍। ଜ୍ୟାକେଟ୍ ପିନ୍ଧଲେ ବି ମୋର୍ ଭାଞ୍ଜି ନିଆଁ ପାଖେ ଅଛନ୍। ଆର୍ ଲୋକ୍ କହେସନ୍, ଛୋଟ୍ ଲୋକର୍ ଶୀତ୍କେ କୁଲିଆ ନେସି ବଲସନ୍, ହେଲେ ଦେଖ ମୋର୍ ଭାଞ୍ଜି ଜ୍ୟାକେଟ୍ ଫାକେଟ୍ ଲଗେଇ କରି ବି ମୋର୍ ଭାଞ୍ଜିକେ ଶୀତ୍ ଲାଗୁଛେ ଭାଇ। ଭାଇ, ମୋର୍ ଭାଞ୍ଜି ମକେ କହୁଛନ୍, ମାମୁଁ, ଆମ ଘରେ କମଲା ଗଛ୍ ଅଛେ ଆର୍ କମଲା ନେବ କେଁ ବୋଲୁଛନ୍। ଆର୍ ମୁଇଁ ଦେଖେଇ ଦଉଛେଁ, ଦେଖ ଗଛ୍ ଆଡ଼େ ଟିକେ କମଲା ଗଛ୍, କମଲା ବି ଖୁବ୍ ଫଲିଛେ ଭାଇ ଇ ଗଛେ। ହଁ ଭାଇ, ହେଲେ କମଲା ଟିକେ ଖାଇବାର୍ ବତର୍ ନାଇଁ ହେବାର୍ ତାଲ୍, ଛୋଟ୍ ଛୋଟ୍ ହେଇଛେ, ସେଥିର୍ ଲାଗି ଭାଇ ଆର୍ କେତେ ଦିନ୍ ଜୁଗବାକେ ପଡ଼ବା କମଲା ପାଚବାର୍ ଲାଗି। ହେଲେ ତ ଭାଞ୍ଜି ମକେ କହୁଛନ୍ ଏକା, ମାମୁଁ, କମଲା ନେବ କେଁ ବୋଲିକରି। ଆର୍ ଆମର୍ ଭାଞ୍ଜି କେନ୍ତା ଦିଶୁଛନ୍ ଭାଇ, କମେଣ୍ଟ ଟିକେ କରବ। ଦେଖ ଆମର୍ ଭାଞ୍ଜି ଇଟା, ଆର୍ ତାଙ୍କର୍ ଦେଖବାକେ ତ ବହୁତ୍ ସୁନ୍ଦର୍। ରହିଲି, ବାଏ।